ତ ଭାଇମାନେ, କେଁ ହେଲେ ଇ କଥାଟା ମୁଇଁ କହୁଛେଁ ଭାଇମାନେ, କେଁ ହେଲେ ଦେଖ, ଆଜକାଲିର୍ କୀର୍ତ୍ତନ ଥିନ୍ ତ ଆର୍ କୀର୍ତ୍ତନ ହିଁ ନେନ ଭାଇମାନେ, କିଏ ଅର୍କେଷ୍ଟ୍ରା ନାଚ୍ଲା ମେତାର୍ ନାଚୁଛେ, କିଏ ଯେ ଗିଜ୍ ହଲେଇ ନଉଛେ, ଖାଲି ଏନ୍ତା ସବୁ ହଉଛେ ଭାଇମାନେ ଆଜକାଲି କୀର୍ତ୍ତନ ଥିନ୍। ଆଏ କିନି ଭାଇମାନେ, ମୁଇଁ ସତ୍ କଥା କହୁଛେଁ। ସତ୍ ଭାଇମାନେ, ଆର୍ କୀର୍ତ୍ତନ ମେତା ନି ଲାଗ୍ବାନ ଭାଇମାନେ। ଆଜ୍ ଆଘର୍ କାଲି କୀର୍ତ୍ତନ ଗୁଟେ ଆମର୍ ମୁନୁଷ୍ ପିଲା ପାର୍ଟି କୀର୍ତ୍ତନ ମେତାର୍ କରନ୍ ଯେ କୀର୍ତ୍ତନ ମେତାର୍ ଲାଗେ। ଆଜକାଲି ତ ଭାଇମାନେ କୀର୍ତ୍ତନ ନାଁ ଥିନ୍ ଆର୍ ଯାଁତାଣ ସବୁ କରୁଛନ୍ ଭାଇମାନେ। କୀର୍ତ୍ତନ ନାଚି ଯାଉଛୁଁ ବୋଲଛନ୍ ଆରୁ ସବୁ ଲେଟ୍ ମରାମରି, ହସା ଗିଜଡ଼ା ଆରୁ ସବୁ ଫସା ଫୁସି ହଉଛନ୍ ଭାଇମାନେ। କେଁ ହେଲେ ଇ କଥା ମୁଇଁ କହୁଛେଁ ଭାଇମାନେ, ଟିକେ ଭଲ୍ କରି ଶୁନ। ଦେଖ, ପହେଲା ତ ଦୀପାଞ୍ଜଳି ଦାସ ଭାଇମାନେ କୀର୍ତ୍ତନ ନାଚି ଗଲା ଗଲା ଆରୁ ହେନ୍ତା ଉଦିଲିଆ ପଲାଲା। ତାପରେ 2 ନମ୍ବର ଭାଇମାନେ ଇତିଶ୍ରୀ କର ହେନ୍ତା କୀର୍ତ୍ତନ ନାଚି ନାଚି ତାର୍ ଭିଡିଓ ଭାଇରାଲ ହେଲା। ଇଟା 3 ନମ୍ବର ଆମର୍ ରେଣୁକା ଦାସ ବି ହେନ୍ତା କୀର୍ତ୍ତନ ନାଚଲା ନାଚଲା ଆରୁ ସେ ବାହାକ୍ ସାଙ୍ଗେ ପଲାଲା, ତାର୍ ଛୁଆକେ ଛାଡ଼ି କରି, ତାର୍ ମୁନୁଷକେ ଛାଡ଼ି କରି। ଆଜକାଲି ଭାଇମାନେ କୀର୍ତ୍ତନ ନାଚୁଛୁ ବୋଲଛନ୍ ଆରୁ ସବୁ ଏନ୍ତା ନିହେଲା କବାର୍ ମାନେ ହଉଛେ। ହେଥିର୍ ଲାଗି ମୁଇଁ ଭାଇମାନେ କହୁଛେଁ, ଆଜ୍ ଆଘର୍ ପଛକର୍ ମୁନୁଷ୍ ପିଲା ପାର୍ଟି କୀର୍ତ୍ତନ ମେତା କରନ୍। ବାକି ଯେନ୍ ଦିନୁ ମାହି ଟୁକେଲ୍ ପାର୍ଟି ବାହାରଲା, ସବୁ ନିହେଲା କବାର୍ ହେଇ ବସଲା ଭାଇମାନେ।